ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁରେଶ୍ୱରୀ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲି। ଆଉ ଚାଲୁନ୍ ଫେର୍ ଆଜିର ଏଇ ଛୋଟିଆ ଭିଡ଼ିଓକେ ଇନୁ ଷ୍ଟାର୍ଟ କର୍ମା। ଆଉ ଯେତେ ବି ମୋର୍ ସାଙ୍ଗେ ନୂଆ ପୁରୁଣା ସବସ୍କ୍ରାଇବର୍, ଭିଉଅର୍ସ ଯୋଡ଼ି ହେଇଅଛନ୍, ସମସ୍ତଙ୍କୁ ମୋର୍ ଦିଲ୍ ସେ ଧନ୍ୟବାଦ। ବଡ଼ମାନଙ୍କୁ ନମସ୍କାର ଆଉ ସାନମାନଙ୍କୁ ମୋର୍ ଢେର୍ ସାରା ଆଶୀର୍ବାଦ ଆଉ ଭଲ୍ ପାଇବାର୍। ଆଉ ଏଇଟା ଆମେ ପହଞ୍ଚି ଆସ୍ଲୁ ଷ୍ଟାଇଲ୍ ବଜାର ଆଉ କେଲକାଟା ବଜାର, ଦୁହିନିକେ ଆମେ ଏଇଟା ବୁଲି ଆସିଛୁଁ। ତ ଦୁହିନର୍ ଭିଡ଼ିଓ ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ଆଉ କେନ୍ତା କେନ୍ତା କପଡ଼ା, କେନ୍ତା ଡିଜାଇନ୍ର ସାର୍ଟ ପ୍ୟାଣ୍ଟ ଛୁଆମାନଙ୍କର ଅଛେ, ସମସ୍ତଙ୍କର, ତାର୍ ମାନେ ବଡ଼ରୁ ସାନ୍ ସମସ୍ତଙ୍କର ଏଭେଲେବୁଲ୍ ଅଛେ। କିନ୍ତୁ ଆମେ ଆମର୍ ନେନେ ଲାଗି ଘିନବାର୍ ଲାଗି ଯାଇଥିଲୁ। ତ ମୁଇଁ ଦେଖଉଛେଁ କାଣା କାଣା ଆଗକେ ହଉଛେ ଯେ, ଆପଣମାନେ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍। ଆଉ ବେଶୀ ତାର୍ ମାନେ ମୁଇଁ ଏଥିରେ ଭଏସ୍ ଓଭର୍ ନାଇଁ ଦିଏନ, ତ ମ୍ୟୁଜିକ୍ଟେ ଆଡ଼୍ କରିଦେସି। ଆପଣମାନେ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍ଟେ କରିଦେବେ ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍କେ ନାଇଁ ଭୁଲବେ। ଆଉ ଯେନ୍ମାନେ ଆମର୍ ଚ୍ୟାନେଲ୍କେ ନୂଆ କରି ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଭିଡ଼ିଓକେ ଦେଖି ସାରିଲା ପରେ ଲାଇକ୍ଟେ କରିଦେବେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଜଲୁଛେ ଏନ୍ତାଟା ଗୋ ଇହାଦେ। ଏନ୍ତାଟା ଜଲୁଛେ। ହାତ ଧର।